ସୁନ୍ଦରଗଡ଼ କେ ଆଇଛ ମାନେ ପରେ ସୁନ୍ଦରଗଡ଼ିଆ କଥା ଲାଗୋ, ନାହେଲେ ସମ୍ବଲପୁରୀ କଥା ଲାଗୋ। ଆଚ୍ଛା, ନାନୀ ଆଉ ଦଦା ଲାଗି ଗାଉଛି। କିନ୍ତୁ ନାନୀ ଦଦା କେହି ନାଇଁ ନୁହେଁ। ତ ସିଆଡ଼େ ରସିଆ ମାନେ ଅଛନ୍। ଆଉ ଜିଗର ବାଲି। ଆଉ ଇନୁ ଜିଗର ବାଲି ମାନେ ଅଛନ୍। ତ ତାଙ୍କୁ ଟିକେ ଦେଖିକରି ଇଣ୍ଡିକେଟ କରି କରି ଗାଇଲେ ଆଉ ଟିକେ ଭଲ ଲାଗବା। इधर नहीं, इधर, उधर, उधर, उधर रसिया। ରସିଆ। ଟିକେ ରସିଆ ମାନେ ଟିକେ ହାତ ଉପର କରିଦିଅ। ଇଟା କାହିଁ ଚାଳନା, ମୋର୍ ଧନ ଗୋ, ଇଟା କାହିଁ ଚାଳନା। କଥା ବଲେ ଗଲି ବୋଲୁଛ, କାଏଁ ଯେ ତମେ ନାଇଁ ଶୁନୁଛ? କାଣା କହିବ ଯେ ତ କହିଦିଅ ନା। ତମେ ମେଲ୍ ଲାଇନ୍ ବି ଗାଇବ, ଫିମେଲ୍ ଲାଇନ୍ ବି ଗାଇବ। ତ ମେଲ୍ ଲାଇନ୍ ତାଙ୍କୁ ତ ମୋର୍ ଧନ ଗୋ, ଇଟା କାହିଁ ଚାଳନା। କଥା ବଲେ